ଇଟା ହେଲା ଦୁନିଆର ସବକନୁ ଛୋଟ ହ୍ୟାକିଂ ଡିଭାଇସ। କିଛି ବି ସେକେଣ୍ଡରେ କିଛି ବି ଡିଭାଇସକେ ହ୍ୟାକ୍ କରି ପାରବା। ଦେଖବାରେ ବହୁତ ଛୋଟ ଡିଭାଇସ ହେ, ଲେକିନ ବହୁତ ପାୱାରଫୁଲ ଡିଭାଇସ ହେ ଇଟା। ଇ ଡିଭାଇସର ନାଁ ହଉଛେ USB rubber ଡକି। ରବର ଡକିକେ ବନାଇଛେ ହ୍ୟାକ୍5 କମ୍ପାନୀରେ ନ୍ୟୁ ଇନୋଭେସନ ସାଇବର ସିକ୍ୟୁରିଟି ଲାଗି। ଇ ଡିଭାଇସକେ ବନାଇଛେ ହ୍ୟାକିଂରେ ୟୁଜ କରବାର ଲାଗି। ଇଥିକାଲ ହ୍ୟାକିଂର ମତଲବ ହଉଛେ ପରମିଶନ ନେଇ କରି ହ୍ୟାକିଂ କରବାରଟା। ଯେନ୍ତା କି କେନ୍ କମ୍ପାନୀରେ କାମ କରି କରି ନିଆ ପୋଲିସ ଷ୍ଟେସନ ସାଇବର ସିକ୍ୟୁରିଟି ଲାଗି କାମ କରି କରି ସିକ୍ୟୁରିଟି ଦେବାରଟାକେ ତାକେ କୁହାଯାଏସି ଇଥିକାଲ ହ୍ୟାକିଂ। USB rubber ଡକି କେନ୍ତା କରି କାମ କରସି? USB rubber ଡକି HID attack ହିସାବେ କାମ କରସି, ଯେନ୍ତା କି ମାଉସ, କିବୋର୍ଡ, ଇଟିସି, ବହୁତ ସାରା ଜିନିଷ ଅଛେ। ଯେନ୍ତା କି କିବୋର୍ଡ ଏକ୍ଜାମ୍ପଲ ନେଇ କରି କହୁଛେ, ଯେନ୍ତା କି କମ୍ପ୍ୟୁଟରରେ କିବୋର୍ଡ କନେକ୍ଟ କଲେ ଜାଣା ବି ଟାଇପ କରବ, ସେଟା କମ୍ପ୍ୟୁଟରରେ ଡିସପ୍ଲେ କରିଦେସି। ହେନ୍ତା ବି USB rubber ଡକି ଜାଣା ହିସାବେ ପ୍ରୋଗ୍ରାମ କରାହେଇଥିବା, ସେଟା ଅଟୋମେଟିକ ରନ୍ ହେବା। ଯେନ୍ତା କି କମ୍ପ୍ୟୁଟରର ପାସୱାର୍ଡ ଖୋଲସ ଟାଇପ କରି କରି କିବୋର୍ଡରେ, ହେନ୍ତା ହି କୋଡ କରାହେଇଥିବା USB rubber ଡକିକେ ହେନ୍ତା ହିସାବେ ଖୋଲିଦେବା ପାସୱାର୍ଡ। ରବର ଡକିକେ ପାସୱାର୍ଡ କ୍ରେକିଂ ଲାଗି ପ୍ରୋଗ୍ରାମ କରିଥିବା, ପାସୱାର୍ଡ କ୍ରେକିଂରେ ୟୁଜ ହେବା। ଯେନ୍ ହିସାବେ ପ୍ରୋଗ୍ରାମ କରିଥିବ, ସେ ହିସାବେ କାମ କରବା ରବର ଡକି। ମନେ କର USB rubber ଡକିକେ ପ୍ରୋଗ୍ରାମ କରାହେଇଛେ ପାସୱାର୍ଡ କ୍ରେକିଂ ଲାଗି। ମୋବାଇଲରେ ପ୍ଲଗ କରୁନ୍ ସାର୍ କିଛିଟା ପାସୱାର୍ଡ ଟ୍ରାଏ କରବା। ଇଜି ପାସୱାର୍ଡ ହେଲେ ଜଲଦି ଖୋଲିଦେବା, ଜହ ହେଭି ପାସୱାର୍ଡ ହେଲେ ଟିକେ ଲେଟ୍ ଲାଗ୍ବା। ଇ ଡିଭାଇସକେ ମଗାବା ଚାହୁଁଛ ବୋଲେ ହ୍ୟାକ୍5ରୁ ମଗେଇ ପାରବ, ଲେକିନ ବହୁତ ହେଭି ରେଟ୍ ଅଛେ ଇଥିର। ଲେକିନ ହ୍ୟାକ୍5ରୁ ମଗାଲା ବୋଲେ ଇଜିରେ ପ୍ରୋଗ୍ରାମ କରି ପାରବ ନୋଟପ୍ୟାଡରେ, ଆରୁ ସ୍କ୍ରିପ୍ଟ ମାନେ ବି ମିଲିଯିବା ତାର ସାଙ୍ଗେ। ସେକେଣ୍ଡ ଅପସନ ବି ଅଛେ ଡିଜିସ୍ପାର୍କ, 400-500ରେ ମିଲିଯିବା ଫ୍ଲିପକାର୍ଟରେ, ଲେକିନ ଟିକେ ମେହନତ କରବାକେ ପଡବା ପ୍ରୋଗ୍ରାମ କରବାର ଲାଗି। ଇ ଡିଭାଇସରେ ବହୁତ କିଛି କରିହେବା। ଆଇଫୋନର ପାସୱାର୍ଡ କ୍ରେକିଂ ହଉ, ଆଣ୍ଡ୍ରଏଡର ପାସୱାର୍ଡ କ୍ରେକିଂ ହଉ, ୱାଇଫାଇର ପାସୱାର୍ଡ ଯେତେ ସେଭ୍ ଥିସି ସବୁ ପାସୱାର୍ଡକେ କପି କରି ଆନବା। ମୋବାଇଲର ପାସୱାର୍ଡ ମାନେ ଯେନ୍ ମାନେ ସେଭ୍ ନି ଥିସି କେଁ, ସବୁକେ ବୋହି ଆନି ପାରବା କପି କରି କରି। ଆଉ ବି ବହୁତ ଜିନିଷ ଅଛି କରିହେବା, ଯେନ୍ତା କି ପ୍ରୋଗ୍ରାମ କରି ପାରବାର ଅଛି ଭଲସେ ଟିକେ। ଭିଡିଓ ଭଲ ଲାଗଲା ଲାଇକ୍ କର, ଏନ୍ତା ହି ଭିଡିଓ ଦେଖବାର ଲାଗି ସବସ୍କ୍ରାଇବ କର।